ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜି ହେଲାନ ଶନିବାର, ଆଉ ଟାଇମ୍ ହେଲାନ 8 ବାଜିଲାନ। ବହୁତ ଦିନ ହେଲା ମୁଡ଼େ ତେଲ୍ ନାଇଁ ଲଗେଇଥି, ତ ତେଲ୍ ଟିକେ ଲଗାସି ବଏଲି, ଆଉ ନାଇଁ ଗାଧବାର୍ ତେଲ୍ ମୁଇଁ। ବଡ଼ ଛୁଆକେ ବଟାଲି, ଘର୍ ଦୁଆର୍ ସବୁ ବନ୍ଧା ସୁନ୍ଧା କଲିନ। ଦେଖୁନ୍, କପଡ଼ା କେତେ ଗଦେଇଛେ, ଇହାଦେ କପଡ଼ା ସବୁ ନେମି ଧୁଇମି। ଆଉ ତେଲ୍ ମୁଡ଼େ ନି ଲଗେଇଥି ଯେ କେନ୍ତା ଲାଗୁଥିଲା, ଟିକେ ମୁଡ଼େ ତେଲ୍ ଟିକେ ଲଗେଇ ଦେସି ବଏଲି। ମୁଡ଼େ ତେଲ୍ ଟିକେ ଲଗାଲେ ଟିକେ ଜଟ୍ ଟିକେ ଛଡ଼େଇ ଦେସି। ଆର୍ ବହୁତ ଟାଇମ୍ ଲାଗ୍ସି କୁରି ହେମି ବଏଲେ, ବିଲକୁଲ ଟାଇମ୍ ଆର୍ ନାଇଁ ମିଲେନ, ହେଥିର୍ ଲାଗି ଟିକେ ଯେହେତି କରି ଜଟ୍ ଜଟ୍ଟା ଟିକେ ଛଡ଼େଇ ଦେସି। ଆଉ ଆମେ ତ କିଛି ତେଲ୍ ନାଇଁ ଲଗାଉଁ, ଗରିବ୍ ଲୋକ୍, ଆରୁ କାଁ ତେଲ୍ ଲଗାମୁ? ନଡ଼ିଆ ତେଲ୍ ଏକା ଲଗାସୁଁ ଆମେ, କିଛି ତେଲ୍ ନାଇଁ ଲଗାମୁ, ନଡ଼ିଆ ତେଲ୍ ଲଗାସି। ଆରୁ 15 ଦିନରେ ଥରେ ଏଟା ମନ୍ଦାର ପତର୍ ଆରୁ ମନ୍ଦାର ଫୁଲ୍କେ ବାଟି କରି ଲଗାସି ମୁଇଁ। ଦେଖୁନ୍, ଏତେ କୁରଲା ପରେ କେତେ ବାଲ୍ ବାହାରିଛେ, ଦେଖୁନ୍, କେତେ କମ୍ ବାଲ୍ ବାହାରିଛେ। ଦେଖୁନ୍, ବିଲକୁଲ ବି ନାଇଁ ଝଡ଼ବା। ବାଲ୍ ବହୁତ ଝଡ଼ିଛେ ମୋର୍, ବାକି ଏବେ ନାଇଁ ଝଡ଼ବା। ଦେଖୁନ୍ କେନ୍ତା ହେଇଛେ ମୋର୍ ବାଲ୍। ଆପଣମାନେ କେନ୍ତା ଅଛନ୍ତି ବତାବେ। ଆମେ ତ ଭଗବାନଙ୍କ ଦୟାରୁ ସମସ୍ତେ ଭଲରେ ଅଛୁଁ, ସୁସ୍ଥ ଅଛୁଁ। ଆଉ ଜାଣି ପାରୁଥିବେ କେତେ ସୁସ୍ଥ ଅଛୁଁ ଯେ, ବିଲକୁଲ ଆବାଜ ବି ନାଇଁ ଖୋଲୁଛେ। ମୁଇଁ ତ ଟିକେ ଭଲ୍ ହେଇଥିଲି ନ, ଫିର୍ କାଲି ମୁଡ଼େ ମୁଡ଼େ ଗାଧି ଦେଲି, ପାନ୍ ପୁନା ଖାଇଦେଲି ଯେ ଆର୍ ଧରି ଦେଇଛେ। ଆଉ ଆଜି ଏତେ କପଡ଼ା ଅଛି କାଚମି, ମତେ ତ ଲେଟ୍ ହେବା, ମତେ 10 ବାଜବା ହିଁ ବାଜବା। ଆଉ ଆଜି ଆପଣମାନଙ୍କ ସାଙ୍ଗେ ମୁଇଁ କିଛି ବ୍ଲଗିଂ ବେଲେ କିଛି ଏନ୍ତା ରନ୍ଧା ବଢ଼ା ତ କିଛି ନାଇଁ ଦି। ଠିକ୍ ଅଛି, ମୁଇଁ ଗାଧି କରି ଆସି, ପୂଜା ପୂଜି ଟିକେ କରସି, ଆପଣମାନଙ୍କର ସାଙ୍ଗେ ବସିକରି ଆରାମସେ କଥା ହେମି। ଆପଣମାନଙ୍କର ସାଙ୍ଗେ ବହୁତ ଦିନ ହେଲା କଥା ନାଇଁ ହେବା, ଆରାମସେ ବସିକରି କଥା ହେମି ଟିକେ, ଠିକ୍ ଅଛି। ଆଉ କାଲିର ପାର୍ଟି ଭିଡ଼ିଓ ଦେଖିବେ, ଏନ୍ଜୟ କରବେ, ବିଲକୁଲ ବି ସ୍କିପ୍ ନାଇଁ କରବେ। ଆରୁ ଦେଖୁନ୍, ଭିଡ଼ିଓ ଦେଖିବେ, ବହୁତ ବଢ଼ିଆ ଇଏ ହେଇଛେ। ଠିକ୍ ଅଛି, ଚାଲ, ଆପଣଙ୍କର ସାଙ୍ଗେ ଗାଧି ଗୁଧା ସାରଲେ ମୁଇଁ ଭେଟ୍ ହେମି। ଏଟା ଆଜି ଦେଖୁନ୍ ବହଲ୍ ଶାଗ୍, ଇହାଦେ 2 ଦିନ ମିଲବା ନା ବହଲ୍ ଶାଗ୍। ଆର୍ ମତେ ତ ବହୁତ ବଢ଼ିଆ ଲାଗ୍ସି ବହଲ୍ ଶାଗ୍କେ। ଛୁଆମାନେ ନାଇଁ ଖାନ୍, ମାନେ ଅଠା ଅଠା ଲାଗ୍ସି ପରେ, ଛୁଆମାନେ କେବେ ନାଇଁ ଖାନ୍ ବହଲ୍ ଶାଗ୍କେ। ଯେ ତାଙ୍କର୍ ଲାଗି ଏଇଟା ଭାଜି ଶାଗ୍ ଘିନିଛେଁ, ବରି ବୁରା ଦେଇକରି ଏଇଟା ରାନ୍ଧମି। ଏଟା କିନା ହେଇଛେ ଟମାଟର, ଟମାଟର ତ ଶସ୍ତା ହେଇଛେ, ଚଟନି ବନାମି। ଆଉ ଦାଏଲ୍ ରାନ୍ଧମି, ଆଲୁ ଭାଜମି ଏମାନଙ୍କର୍ ଲାଗି। ଚାଲ, ଠିକ୍ ଅଛି, ଇନୁ ଏକା video start. Hello friends, good morning, ଜୁହାର, ଜୟ ମା ସମଲେଇ। ଆଉ ମୁଇଁ ବହୁତ ଦିନ ବୋଲେ, 4 ତାରିଖରୁ ଭିଡ଼ିଓ ବନେଇଛେଁ, ହେଲେ ଭିଡ଼ିଓ ଅଧା କରିଛେଁ, ପୁରା ବି ନାଇଁ କରବାର୍ ଆରୁ ଦେଇ ନି ପାରବାର୍। କାଁଜେ ବୋଲେ ମୁଇଁ 4 ତାରିଖ ଭିଡ଼ିଓ ବନେଇଛେଁ, ଅଧା ବନେଇଛେଁ, ଆଉ ଆମ ଛୋଟଟାର ତାର OAV exam ଥିଲା କିନି, ତ ପଢ଼ବାର୍ ଲାଗି ମୋବାଇଲ୍ ସେ ନେଲା, ଆଉ ଭିଡ଼ିଓ ବନେଇ ନାଇଁ ପାରିନ। ତାପରେ 5 ତାରିଖ ଦିନ ତାର, ରବିବାର ଦିନ ତାର ଏକ୍ଜାମ୍ ଥିଲା, ସେଟା ବି ଭିଡ଼ିଓ ବନେଇ ନାଇଁ ପାରି। କାଁଜେ ସେ ଏକ୍ଜାମ୍ ଦେଇଗଲା, ଏକ୍ଜାମ୍ କେନ୍ତା କରବା କେନ୍ତା ନି, କେନ୍ତା କରବା କେନ୍ତା ନି, ଏକ୍ଜାମ୍ ଭଲ୍ ଯିବା କି ନି, ଆରୁ କେନ୍ତା ହେବା ତାର୍ ପୁରା ସେ ଗଲା ବେଲୁ ତାର୍ ଆସବାର୍ ତକ୍କେ ମୁଇଁ ପୁରା ମୋର୍ ମନ୍ ବିଲକୁଲ ଭଲ୍ ନାଇଁ ଲାଗୁଥି। ସେ କେତେବେଲେ ଆଏସି ଘରକେ, କେତେବେଲେ ଆଏସି ଘରକେ, କେନ୍ତା ଏକ୍ଜାମ୍ କଲା, ଭଲ୍ କଲା କି ନି, ଭଲ୍ କଲା କି ନି, ସବୁ କଲା କି ନି, କି କାଣା ଛାଡ଼ଲା, ଏନ୍ତା ପୁରା ମନ୍ ସବୁବେଲେ ଏ ଲାଗୁଥାଏ। ସେ ଆସ୍ଲାକେ ଯାକୁ ମନ୍ ଭଲ୍ ଲାଗ୍ଲା। ଆଉ ସେଦିନ ଆର୍ ଭିଡ଼ିଓ ବନେଇ ନାଇଁ ପାରି। ତାର୍ ଆର ଦିନ ବି ଏନ୍ତା କାଣା ହେଲା, ସେଥିର୍ଲାଗି ବି ଭିଡ଼ିଓ ବନେଇ ନାଇଁ ପାରି। ଆଉ ଏନ୍ତା ଚାଲିଛେ ଘର୍ ସଂସାର୍, ଇ ତେଲ ଲୁଣ ସଂସାର୍ ଭିତରେ ରହେଲେ ତ ସବୁ ଜିନିଷ୍କେ ଏକାଗ୍ରେ ରଖିକରି ଏକା ଇଏ କରବାର୍ ଲାଗି ପଡ଼୍ସି, ଖାସ୍ କରି ଛୁଆମାନଙ୍କର ଇଏ ଉପରେ। ଆଉ ଗୁଟେ କଥା, ହୋଲି ତ ଗଲାନ, ଆପଣମାନଙ୍କୁ ସମସ୍ତଙ୍କୁ ହେପି ହୋଲି, ଆଉ ସମସ୍ତଙ୍କୁ ଶୁଭେଚ୍ଛା, ଅଭିନନ୍ଦନ। ଭଗବାନ କରୁନ୍ ସମସ୍ତଙ୍କର ମଙ୍ଗଳମୟ ହଉ, ଏତ୍କି ଏକା ପ୍ରାର୍ଥନା କର୍ମି। ଆଉ ଗୁଟେ କଥା କହବାର୍ ଲାଗି ମୁଇଁ ଚାହେମି ଯେ ଆମେ ଯେତେବେଲେ ତେଲ ଲୁଣ ସଂସାର ଭିତରେ ଯେନ୍ ମା ମାନେ ରହିକରି ଆମେ ଗୁଟେ ସୋସିଆଲ ମିଡ଼ିଆରେ ଆସୁଛୁଁ, ଏତେ ବ୍ୟସ୍ତ ଥାଇକରି ବି, ଏତେ କାମ୍ ଥାଇକରି ବି ଆମେ ଯେତେବେଲେ ବ୍ଲଗିଂ ମାନେ କରୁଛୁଁ, ଦଉଛୁଁ, ସମସ୍ତେ ପ୍ରାୟ କହେସନ୍, ହଁ, ଘରେ ବସିଛେ, ଘରେ କାଣା କାମ୍ ଅଛେ ବୋଲିକରି। ହେଲେ ଦେଖୁନ୍, ଆମର୍ ମା ମାନଙ୍କର୍, ଆମେ ଗୁଟେ ଗୁଟେ ଯେନ୍ ହାଉସ୍ ୱାଇଫ୍ ଅଛୁଁ, ଆମେ ସବୁବେଲେ ସମସ୍ତଙ୍କର କେୟାର ନେବାର୍ ଲାଗି ଅଛୁଁ। ଯଦି ଗୁଟେ ମା ଯଦି ଚାକରି କରୁଛେ ବେଲେ ବି ସେ ଘରର୍ ସବୁ ଦାୟିତ୍ୱ ତୁଲେଇ କରି ହିଁ ସେ ଚାକରି କ୍ଷେତ୍ରକେ ଯିବା। ଧରୁନ୍ ଇହାଦେ ଯେନ୍ତା କି ମତେ ଯେତେବେଲେ ସର୍ଭିସ ମିଲୁଥିଲା, ଯଦି ମୁଇଁ କରିଥିତି, ଘର୍ ଲାଗି ଟିକେ ଅସୁବିଧା ହେଇଥିତା, ବାକି ମୁଇଁ ସବୁ କାମ୍ କରି କରି ହିଁ ଯାଇଥିତି ମୁଇଁ। ହେନ୍ତା କଥା ଯେନ୍ ମାନେ ବି କରୁଛନ୍, ସେମାନେ କାଣା ଉଠିକରି ଗାଧି ପାଧି କରି କାଣା ରେଡ଼ି ହେଇକରି ପଲେଇ ଯାଉଛନ୍? ହେନ୍ତା ସବୁ ଛୁଆମାନଙ୍କର କାମ୍ କରି କରି, ମୋର୍ ଛୁଆ କାଣା ଖାଏବା, ଘରେ କାଣା ଅଛି କାଣା ନି, ଭାତ୍ ଦାଏଲ୍ ତରକାରୀ, ଘର୍ ଦୁଆର୍ ସାଫ୍ ସଫେଇ, କପଡ଼ା ଲତା ସାଫ୍ ସୁତର୍ କରି କରି ସମସ୍ତେ ହିଁ ତାଙ୍କର୍ କର୍ମକ୍ଷେତ୍ରକେ ଯାଉଛନ୍। ଏଟା ନାଇଁ ସେ ଯେ ଆମେ ଭାବୁଛେ, ହଁ, ଚାକରି କରୁଛେ, ଯାଉଛେ, ଚଉକିଥି ବସୁଛେ, ଆଉଛେ। ବିଲକୁଲ୍ ନାଇଁ। ତାର୍ ଜୀବନରେ ବି ବହୁତ ଟେନସନ୍, ବହୁତ ବହୁତ ପୁରା ଟେନସନ୍। ସମସ୍ତେ ଭାବସନ୍ ଆମେ ଘରେ ଅଛୁଁ ଯେ ଆମର୍ ଘରେ ସବୁ ସୁବିଧା ଅଛେ, ଆମେ ଘରେ ଆରାମସେ ଅଛୁଁ। ବିଲକୁଲ୍ ନାଇଁ। ଆମେ 5 ବଜେରୁ ଉଠବାର୍ନୁ ନେଇକରି ରାତିର୍ 12 ବଜେ ତକ୍ କେ ଆମକୁ ବିଲକୁଲ୍ ବି ମନରେ ଶାନ୍ତି ନାଇଁନ। ଆମେ ଉଠୁଛୁଁ, ସକାଲର୍ 5 ବଜେ ଉଠୁଛୁଁ, ଘର୍ ଦୁଆର୍ ବନ୍ଧା ସୁଣ୍ଡା, ଆମର୍ ଛୁଆ ସ୍କୁଲ ଯିବା, ତାର୍ ଖାନା ପିନା ଟିଫିନ୍, ତାପରେ ଆର୍ କେନ୍ ଛୁଆ ଯିବା, ତାର୍ ପ୍ୟାଣ୍ଟ ସାର୍ଟ କେନେ ରହେଲା, ତାର୍ ବୁଟ୍ ସୁଟ୍ କେନେ ରହେଲା, ତାର୍ ଚପଲ କେନେ ରହେଲା, ସେ କାଣା ଖାଏବା, କାଣା ନେବା। ସମସ୍ତଙ୍କର ପସନ୍ଦ ତ ସମାନ ନାଇଥାଏ। କିଏ କେନ୍ଟା ଖେମି ବେଲେ କିଏ କେନ୍ଟା ଇଏ ଖାଏବାର୍ ପସନ୍ଦ ହେଇଥିସି। ତାପରେ ସେ ଛୁଆମାନକେ ପଠାଲା ପରେ ନିଜେ ଘର୍ ଦୁଆର୍ ସାଫ୍ ସୁତର୍ ଇଏ କରବ, ଖୁରିକିନା କପଡ଼ା ଲତା ସବୁ ପୁରା ଇଏ କରବ। ସେଟା କରତେ କରତେ ଫିର୍ ରନ୍ଧା ବଢ଼ା, କିଏ କାଣା ଖାଏବା, ଆଜି କାଣା ରାନ୍ଧମି, କାଣା ମିଲଲା, ଛୁଆମାନେ କାଣା ଖାଇବେ, ସେଥିର୍ ଟେନସନ୍। କେତେ କେତେ ଭାଗ୍ ଦୌଡ଼, କେତେ ନର୍ଦା ଡେଗା। କାଣା, ସ୍ୱାମୀମାନେ କମେଇ ଆନୁଛନ୍, ଧରେଇ ଦଉଛନ୍, ତାକର୍ କାମ୍ ସେତ୍କି ତକ୍ କେ। ତାପରେ ସେଥିର୍ ଭିତରେ କେତେ ଟେନସନ୍। ଏବେ ଦେଖୁନ୍, ଛୁଆମାନକର୍, ସମସ୍ତେ ପ୍ରାୟ କହେସନ୍, ହଁ, କେଁ କାମ୍ କରୁଛ ତମେ, ଘରେ ତ ବସିଛ, ଘରେ ତ ଅଛ। ହେଲେ ଘରେ ବସିଛୁଁ, ଘରେ ଅଛୁଁ ଯେ ଆମେ କିଛି କାମ୍ ନାଇଁ କରବାର୍। ଆମର୍ ମୁଡ଼୍ ଉପରେ କେତେ ଟେନସନ୍ ଅଛେ ଆମେ ଜାନୁ। ସମସ୍ତଙ୍କର, କାର୍ ଦିହେଁ ଭଲ୍ ଅଛେ କେଁ, କାର୍ ଦିହେଁ ଖରାପ୍ ହେଲା କେଁ, କିଏ କେନ୍ ମେଡିସିନ୍ ଖାଏବା କେଁ, କିଏ କେନ୍ କପଡ଼ା ପିନ୍ଧବା କେଁ। ଇ ତେଲ ଲୁଣ ସଂସାର ଭିତରେ ଅଛୁଁ ଯେ କାଣା ଖାଲି ବସିକରି ଅଛୁଁ କେଁ ଆମେ, ଆର୍ ଖାଲି ବସିକରି ରାନ୍ଧି ଦଉଛୁଁ କେଁ? ବହୁତ ଟେନସନ୍, ବହୁତ ଟେନସନ୍, ଜୀବନରେ ବହୁତ ଟେନସନ୍। ଦେଖୁନ୍, ଇହାଦେ ଛୁଆମାନଙ୍କର ଏକ୍ଜାମ୍ ଆଏସି, ଛୁଆମାନକେ ହେତ୍କି ଟେନସନ୍ ନାଇଁ ଥାଏ, ଆମକେ ମାନକେ ଯେତ୍କି ଟେନସନ୍ ଥିସି ଯେ। ତାପରେ ଇହାଦେ ଛୁଆମାନଙ୍କର ଏକ୍ଜାମ୍ ସରିଗଲା, ଏକ୍ଜାମ୍ ସରିଗଲା ଯେ ଛୁଆମାନଙ୍କର ଇହାଦେ ତାଙ୍କର୍ ବହି ପତର୍, ତାଙ୍କର୍ ଫିଜ୍ ପତର୍ କେତେ, ଫିର୍ କାଣା କପଡ଼ା ଲତା କେତେ ଜିନିଷ୍ ଅଛି, କେତେ ଟେନସନ୍ ଅଛି। ତାପରେ ଆମର ମିଡିଲ୍ କ୍ଲାସ୍ ଫ୍ୟାମିଲି ବାଲେକେ ଇଟା ଗୁଟେ ପ୍ରୋବ୍ଲେମ୍। ଛୁଆମାନଙ୍କର ଏକ୍ଜାମ୍ ସରଲେ ତାଙ୍କର୍ ବହି ପତର୍, ତାଙ୍କର୍ ସବୁ ଜିନିଷ୍ ଇରି କେନ୍ତା କର୍ମୁ, କାଣା ଇଏ କର୍ମୁ। ଦେଖୁନ୍, ଆମେ ପଛେ ମାସେକର୍ ରାସନ୍ ପେନ୍ ନାଇଁ ଭର୍ମୁ, ଯେତେ ଛୁଆମାନଙ୍କର ଇହାଦେ ମାନଙ୍କର ବହି ପତର୍ କିଛି ନାଇଁ ହେଲେ ବି 8-9 ହଜାର ଟଙ୍କା ହେବା। 8-9 ହଜାର ଟଙ୍କା କେନୁ ଆସ୍ବା କହୁନ୍? ଫିର୍ ବି ସେ ଭିତରେ ବି ଆଡ଼ଜଷ୍ଟ କରବାକେ ପଡ଼ବା। ଆଉ ସେନ୍ତା ତ ଚାଲିଛେ। ଆରୁ କେବେ ବି ଏନ୍ତା ନାଇଁ ଭାବବେ ଯେ ମା ମାନେ ଘରେ ଅଛନ୍ ଯେ ବସିଛନ୍ ବୋଲିକରି। ହେଲେ ମା ମାନଙ୍କର ବହୁତ ବୋଲେ ବହୁତ ବୋଲେ ବହୁତ ପୁରା ଟେନସନ୍, ବହୁତ ଚିନ୍ତା। ଆଉ ସେ ଟେନସନ୍ ଭିତରେ, ଚିନ୍ତା ଭିତରେ ବି ସମସ୍ତଙ୍କୁ ଖୁସିଥି ରଖବାର୍ ଲାଗି ସବୁ ମା ଚାହେଁସନ୍ ଯେ ଆମର୍ ଲାଗି ବୋଲିକରି କାହାକେ କିଛି ଅସୁବିଧା ନାଇଁ ହୋ ବୋଲିକରି। ସେମାନେ ସବୁବେଲେ ଖୁସିଥି ହସିକରି ବାହାରିସନ୍ ବୋଲିକରି ସମସ୍ତେ କହେସନ୍ ଯେ ଏମାନଙ୍କର କିଛି ଚିନ୍ତା ନି। ଥିଲା ଲୋକର୍ ବି ସେହି ଚିନ୍ତା, ଆର୍ ନି ଥିଲା ଲୋକର୍ ବି ସେହି ଚିନ୍ତା। ଏଇଟା ନିସି ଯେ ତାଙ୍କର୍ ପାଖେ ଅଛେ ଯେ ସେମାନେ ପୁରା ଚିନ୍ତାରେ ନାଇଁନ ବୋଲିକରି। ସମସ୍ତଙ୍କର ସେହି ଗୁଟେ ହିଁ ଚିନ୍ତାଧାରା, ସେହି କାମ୍, ସେହି କବାର୍, ସେହି ଜିନିଷ୍। ହଁ, ଏତ୍କି ଗୁଟେ ଯେ ଥିଲା ଲୋକର ଟିକେ ଟେନସନ୍ କମ୍ ଥିସି ଯେ ସେମାନଙ୍କର ପାଖେ ଅଛେ, ସେମାନେ ସବୁ ଜିନିଷ୍ କରିପାରବେ। ବାକି ଆମର୍ ପାଖେ ନାଇଁନ ଯେ ଆମେ ଗୁଟେ ଚିନ୍ତାରେ ଥିସୁଁ ଯେ କେନ୍ତା କରି ଯୁଗାଡ଼ କର୍ମୁ ବୋଲିକରି। ସେଟା ଏକା କଥା। ଆରୁ ଭଗବାନଙ୍କର ଆଶୀର୍ବାଦରୁ, ଭଗବାନଙ୍କର ଦୟାରୁ ସବୁ ଜିନିଷ୍ ଯାହା ଯାହା ଭାବିଥିସୁଁ, ବେଶୀ ତ ନାଇଁ, ଯେନ୍ ଜିନିଷଟା ଆମେ ଭାବସୁଁ କରିପାରସୁଁ। ଆମେ ତ ହେନ୍ତା କୌଣସି ଖରାପ ଇଏରେ ନାଇଁ, ଖାଲି ଛୁଆମାନଙ୍କର ମଙ୍ଗଳ ଚିନ୍ତା। ଛୁଆମାନେ କେନ୍ତା ପଢ଼ବେ, କେନ୍ତା ଇଏ ରହେବେ, କେନ୍ତା କରି ଭଲ୍ ପଢ଼ବେ, ଭଲସେ ରହେବେ, ସେ ଗୁଟେ ଜିନିଷ୍ ମୋର୍ କଥା କହୁଛେଁ, ସେଟା ହିଁ ମୋର୍ ଚିନ୍ତାଧାରା। କେନ୍ତା କରି ମୁଇଁ ଛୁଆମାନକେ ଭଲ୍ ଶିକ୍ଷା ଟିକେ ଦେଇପାରମି, ସେ ଜିନିଷ୍ ମୁଇଁ ସବୁବେଲେ ଚିନ୍ତା କରସି ମୁଇଁ। ଦିନେ ଛନେ କମ୍ ଖାଇଲେ କି କମ୍ ଇଏ ହେଲେ ବି ଚଲବା, ସବୁଦିନ ତ ଖାଉଛୁ, ହେନ୍ତା କିଛି ଇଏ ନି। ଆଉ ଇଟା ଏକା ଗୁଟେ ଗୃହିଣୀର ଚିନ୍ତାଧାରା ଥିସି, ସେ ସବୁବେଲେ ଅନ୍ୟ ପରିବାର ସମସ୍ତଙ୍କର ଚିନ୍ତା ଇଏ କରବା। ଠିକ୍ ଅଛେ, କାହାକେ ବୁଝାମା କହୁନ୍, ସମସ୍ତେ ହେନ୍ତା ହିଁ ଭାବସନ୍। ସେ ଘରେ ବସିଛେ, ଠାଟେ ଅଛେ, ଖାଉଛେ, ପିଉଛେ, ଆରାମସେ ବାହାରୁଛେ ବୋଲିକରି। ହେଲେ ଯାହାର କଥା ସେ ଜାନସି। ଛାଡ଼, କାହାକେ ସଫେଇ ଦେମା, ସେଟା ସଫେଇ ଦେବାର କଥା ନାଇଁ ସେ। ଯାହାର ବୋଝ ସେ ଏକା ବୋହିମା। ଚାଲ, ଠିକ୍ ଅଛେ, ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ଆରୁ ସମସ୍ତଙ୍କୁ ହ୍ୟାପି ଓମେନ୍ସ ଡେ। ଆଉ ମହିଳା ଦିବସରେ ସବୁ ମା ମାନକେ ହାର୍ଦ୍ଦିକ ଶୁଭେଚ୍ଛା। ଆର୍ ସମସ୍ତେ ଭଲରେ ରହୁନ୍, ସ୍ୱସ୍ଥରେ ରହୁନ୍। ଖରା ଦିନ ଆସୁଛେ, ଜୋରସେ ପାଣି ପିଉନ୍, ଯାହିଁ ଗଲେ ପାଣି ଧରିକରି ଯାଉନ୍। ଆଉ ସବୁବେଲେ ମୁଡ଼େ ବାହାରକେ ବାହାରଲେ ଛତା ଧରିକରି ଯିବେ, ଚପଲ ପିନ୍ଧିକରି ଯିବେ। ଚାଲ, ଠିକ୍ ଅଛେ, ରହୁଛେଁ। ଫିର୍ ନୂଆ ଆରୁ ଫ୍ରେଶ୍ ଭିଡ଼ିଓରେ ଦେଖା ହେମା। ସେତ୍କି ବେଲେ ତକ୍କେ ବାଏ, ଜୁହାର, ଜୟ ଜଗନ୍ନାଥ।